ଜୁହାର, ମୁଇଁ ଗୌରବ ଦର୍ଜୀ, ଆମର୍ କୋଶଲ ପ୍ରବାହର ଚମକ ଚେୟାରକେ ସ୍ୱାଗତ କରୁଛେଁ ଆମର୍ ଟିଟଲାଗଡ଼ର ଆର୍ଟିଷ୍ଟ ଆଗମନ ଛୁରା ଭାଇକେ ସ୍ୱାଗତ କରୁଛେଁ। ମୁଇଁ ଆଗମନ ଛୁରା, ମୁଇଁ ଟିଟଲାଗଡ଼ କୁମଡ଼ାର ଗାଁର ନିବାସୀ ଆଏ। କୋଶଲ ପ୍ରବାହର ଚମକ ଚେୟାରକେ ସ୍ୱାଗତ। ଆଉ ତମର ଇ ଯେନ୍ ପ୍ରତିଭାଟା ଅଛେ, ଯେନ୍ ତମେ ପେନସିଲ୍ ନେଇକି ପେପରରେ ବସେଇ ଦେଲା ପରେ ଗୁଟେ ଅବିକଲ ଚିତ୍ରଟା ଯେନ୍ ଆଙ୍କି ଦେଇ ପାରୁଛ, ଇ ତୁମକେ ଇ ପ୍ରତିଭାଟା କେନୁ ଆସିଛେ? ଆକ୍ଚୁଆଲି ମୁଇଁ ଛୁଆଦିନୁ କରୁଥିଲି ଇ ଆର୍ଟଟା। ଦେନ୍ ମୁଇଁ ନାଇଁ ଜାଣିଥାଇ ଯେ ଏତ୍କି ଦୂରକେ ଆସ୍ମି ବୋଲିକରି। ହେଲେ ବି ମୋରଟା ପ୍ରାକ୍ଟିସ୍ କରୁ କରୁ ମୁଇଁ ବି କେନ୍ସି ଚାରୁକଲା ବିଦ୍ୟାଳୟରୁ ବି ନାଇଁ ଶିଖବା କି କେନ୍ସି ଗୁରୁ ବି ନାଇଁ ନମ। ଯେନ୍ଟା କରିଛେ ନିଜେ ଏକା ପ୍ରାକ୍ଟିସ୍ କରି କରି କରିଛେ। ଆଉ ଇଟା ମୁଇଁ 2017ରୁ ପ୍ରଫେସନାଲ୍ ଲାଇନ୍ ଯେନ୍ଟା କି ଟିକେ ଟିକେ କରି ଆସ୍ଲି। ଆଉ ଆଜି 2021 ହେଲା, ସେଟା ଚାଲିଛେ ମୋର୍ ଆର୍ଟଟା। ଇ ଯେନ୍ ତମର୍ ଇ ପ୍ରତିଭାଟା ଅଛେ, ଇଟା କେନୁ ଆସ୍ଲା? ତୁମକେ କେଭେନୁ ଲାଗଲା କି ତମେ ଏନ୍ତା ସବୁ ଭଲ୍ ଆର୍ଟ କରିପାରବ ବୋଲିକରି? ଆକ୍ଚୁଆଲି ମୁଇଁ ସ୍କୁଲ ଟାଇମ୍ରୁ, ଯେନ୍ଟା ମୁଇଁ ଛୋଟ୍ ଥିଲି, ସେ ଟାଇମ୍ରୁ ଏକା ଜାଣିଥିଲି, ଟିକେ ଟିକେ କରୁଥିଲି ଆର୍ଟଟା ମାନେ। ଆଉ ବଡ଼ ହେଲା କେ ଫିର୍ ଇଣ୍ଟରେଷ୍ଟ ଜାଗଲା ସେ ଭିତରେ। ତାପରେ ମୁଇଁ 2017ରୁ ଏକା ଷ୍ଟାର୍ଟ କରିଛି ଆର୍ଟ କରବାଟା। ତ ତୁମେ କେନ୍ତା କେନ୍ତା ଆର୍ଟ ମାନେ କରସ? ମୁଇଁ ସବୁ ପ୍ରକାର ଆର୍ଟ, ଯେନ୍ତିକି ଆମର ପେନସିଲ୍ ଆର୍ଟ ହେଲା, ଅଏଲ୍ ଆର୍ଟ ହେଲା, ଆମର ଗ୍ରାଫାଇଟ୍ ଆର୍ଟ ମାନେ ହେଲା, ପ୍ରାୟ ସବୁ ଆର୍ଟ କରିନେସି, ଯେନ୍ତି କଲର୍ ପେନସିଲ୍ ଆର୍ଟ ହେଲା, ସବୁ କରିନେସି। ଆମେ ଦେଖୁଛୁଁ ତମେ ବହୁତ ହିରୋ ହିରୋଇନ୍ ମାନଙ୍କର ଆର୍ଟ ମାନେ କରିଛ, ରାଜନୀତି ପର୍ସନାଲ ଆର୍ଟ ମାନେ କରିଛ, ବହୁତ ଜଣଙ୍କର ଆର୍ଟ ମାନେ। ତ ତୁମେ ଇ ସବୁ କରବାର୍ ଲାଗି ତୁମକେ କେନ୍ତା କି ସହଯୋଗ ମିଲସି, କିଏ କିଏ ସହଯୋଗ କରସନ୍, କେନ୍ତା ହିସାବେ ତୁମକେ ଇଟା ହେସି? ଆକ୍ଚୁଆଲି କିଏ ତ ସହଯୋଗ ନି କରନ୍, ହେଲେ ନିଜର ଯେନ୍ଟା ପକେଟ୍ ମନି ରଖା ହେଇଥିସି, ଯେନ୍ଟା ବାବା ମା ଯେନ୍ଟା ଦେସନ୍, ତ ସେଟା ଭିତରେ ପେପର ପେନସିଲ୍ ଆନିକରି କରସି ସବୁ ଜିନିଷ୍। ତ ତୁମର ଇ ଯେନ୍ ଆର୍ଟ ମାନେ ଅଛେ, ଇଟା କେତେ ଦୂର ଗଲାନ ବେ? କିଏ କିଏ କେତେ ଲୋକ୍ ଜାନଲେନ, କେନ୍ତା? ଇଟା ପ୍ରାୟତଃ ସବ୍ୟସାଚୀ ସାର୍ ଯେନ୍ ଅଛନ୍, ଆମର ଅଲିଉଡ଼ ହିରୋ ଅଛନ୍, ଦେନ୍ ଆମର୍ ସାର୍ ମାନେ ବହୁତ ବି ଆଗକେ ଜାନଲେନ, ଆମର୍ ନବୀନ ସାର୍ଙ୍କର ତକ୍ ବି ଗଲାନ ମୋର୍ ଆର୍ଟ ମାନେ। ଆଉ ଆମର୍ କଲିକେଶ ସାର୍ ଗୁଟେ, ତାଙ୍କର୍ ଆଡ଼ୁ ବି ଗୁଟେ ଆଇଥିଲା ବାର୍ତ୍ତାଟେ। ହେନ୍ତିକରି ବହୁତ ସେଲିବ୍ରିଟିସ୍ ମାନେ ଅଛନ୍, ପଲିଟିସିଆନ୍ ମାନେ ଅଛନ୍, ହିରୋ ହିରୋଇନ୍ସ ମାନେ ଅଛନ୍, ସେମାନଙ୍କର୍ ନିକେ ବି ମୋର୍ ଆର୍ଟ ପହଞ୍ଚି ସାରିଛେ। ତ ତୁମେ ଆଗକେ ଯାଇକରି ଇ ଆର୍ଟ ମାନେ ଆଉ କେନ୍ତା ହିସାବେ କର୍ମି ବୋଲି ଭାବୁଛ? ତୁମକେ ଆଉ କାଣା ସାହାଯ୍ୟ ମିଲେ ତୁମେ ଆଉ ଟିକେ ଭଲସେ କରିପାରବ କି ଇତାର ଉପରେ କାଣା କହେବାର୍ ଲାଗି ଚାହ୍ବ? ଆକ୍ଚୁଆଲି ଦେଖୁନ୍ ଦାଦା, ଗୁଟେ ଲୋକ୍ ଶିଖ୍ଲେ ଗୁଟେ ଭଲ୍ ହେସି, ଆଉ ଗୁଟେ ଟ୍ୟାଲେଣ୍ଟ ଗୁଟେ ଲୋକର୍ ସାଙ୍ଗେ ଥିସି। ତ ମୋର୍ ଥି ଟ୍ୟାଲେଣ୍ଟ ଅଛେ, ହେଲେ ମୁଇଁ ଟ୍ୟାଲେଣ୍ଟ କରୁଛେଁ, ମୋର୍ ଦ୍ୱାରା ଯେତେ ହଉଛେ। ହେଲେ ମୁଇଁ ଯଦି ଶିଖ୍ମି ବୋଲେ ଆଉ ଟିକେ ବେହତର୍ ହେଇପାରତା। ତ ମତେ ଯଦି କିଛି ସହାୟତା ମିଲତା ସରକାରଙ୍କ ତରଫରୁ ବୋଲେ ମୁଇଁ ଆଉ ଭଲ୍ କରିପାରତି, କେନ୍ ଆଡମିସନ୍ଟେ କେନ୍ ଆର୍ଟ କଲେଜଟେ ହେଇପାରତା ବୋଲେ ଭଲ୍ ହେତା। ତ ତୁମେ ଏ ଆର୍ଟ କରବା ଛଡ଼ା ଆଉ ତୁମେ ଆଉ କାଣା କାଣା କରସ? ତୁମର ଲାଇଫରେ ଆଉ କାଣା କାଣା ଚାଲିଛେ, କେନ୍ତା କାଣା? ଆକ୍ଚୁଆଲି ମୋର୍ ଲାଇଫ୍ ତ ବହୁତ କାମ୍ ମାନେ ଆଇସି ମତେ, ଯେନ୍ତିକି ସିଙ୍ଗିଂ ହେଲା, ଡ୍ୟାନ୍ସିଂ ହେଲା, ପ୍ଲେଇଂ ହେଲା, ଢୋଲକ୍ ପ୍ଲେଇଂ ହେଲା, ଦେନ୍ ତାବଲା ହେଲା, ଗିଟାର୍ସ ହେଲା, ସବୁ ପ୍ଲେଇଂ କରିନେସି, କିବୋର୍ଡ ବି ପ୍ଲେଇଂ କରିନେସି। ଦେନ୍ ତାର୍ ବାଦେ ଡିଜାଇନିଂ କାମ୍ ମାନେ ହେ, ସବୁ ପୋର୍ଟ୍ରେଟ୍ କାମ୍ ମାନେ ସବୁ କରିନେସି। ତୁମେ ଏଇ ଯେନ୍ ଚିତ୍ର ମାନେ କାଟିଛ, ଏଇଟା ବହୁତ ଜଣକେ ଦେଇଛ, ସେମାନେ ବେଲେ ତୁମକେ ଏଇ ଚିତ୍ର କାଟଲା ବେଲେ ତୁମକେ କେତେ ଖୁସି ଲାଗ୍ସି, ତୁମକେ କେନ୍ତା ଲାଗ୍ସି, ଆଉ ସେମାନେ ଯେତେବେଲେ ପାଇଲା ପରେ ସେମାନେ କେତେ ଆଉ ତୁମକେ ଏପ୍ରିସିଏଟ୍ କରନ୍? ନାଇଁ, ମୁଇଁ କାଟ୍ସି ଯେତେବେଲେ କାଟି ବସ୍ସି ସେତ୍କି ବେଲେ ମତେ ଗୁଟେ ମନ୍ ଭିତରୁ ଗୁଟେ ଲାଗ୍ସି ଯେ ନାଇଁ ତାଙ୍କେ ଦେମି, କାଣା ରିଜଲ୍ଟ ଆଏବା କାଣା, ମୁଇଁ ନି ଭାବେ ରିଜଲ୍ଟକେ, ହେଲେ ମୁଇଁ କାଟିନେସି, ମୋର୍ କାମ୍ ମୁଇଁ କରିନେସି, ମୋର୍ ଆଡ଼ୁ ମୁଇଁ 100% ଦେଇନେସି। ଆଉ ତାଙ୍କର୍ ପାଖେ ଯଦି ଆର୍ଟଟା ପହଞ୍ଚିଗଲା, ସେ କିଛି କହିଲେ ମତେ ବୋଲେ ବହୁତ ଏତ୍କି ଖୁସି ଲାଗ୍ସି, ମୁଇଁ ସେଟା କହି ନି ପାରେ, ବୟାନ ନି କରିପାରେ, ବହୁତ ଖୁସି ଲାଗ୍ସି ସେଟା। ଏବେ ତ ତୁମର ପଢ଼ାପଢ଼ି ବି ଚାଲିଛେ, ତ ସେ ପଢ଼ାପଢ଼ି, ଆର୍ଟ ଏସବୁ ନେଇକରି ଦୁଇଟା ଏକା ସାଙ୍ଗେ ମ୍ୟାଚ୍ କରିକି ତୁମେ କେନ୍ତା ହିସାବେ ଚଲେଇଛ? ପଢ଼ାତେ ମୁଇଁ କମ୍ପ୍ରୋମାଇଜ୍ ନାଇଁ କରେ, ଆଉ ମୋରଟା ଯେନ୍ଟା ନିଶା ଅଛେ, ସେନ ବି କମ୍ପ୍ରୋମାଇଜ୍ ନାଇଁ କରେ। ତ ଦୁଇଟାକେ ସମାନ ଭାବେ ଭାଗ କରି ଦେଇଛେଁ, ପଢ଼ା ବେଲେ ପଢ଼ା ଆଉ ଆର୍ଟ ବେଲେ ଆର୍ଟ। ତ ବେଶୀ ଟାଇମ୍ ମୁଇଁ ଆର୍ଟରେ ଏକା ଦେସି, ପଢ଼ାରେ ବହୁତ କମ୍ ଟାଇମ୍ ଦେସି। ତ ଏବେ କାଣା ପଢ଼ାପଢ଼ି ତୁମର କାଣା ଚାଲିଛେ? ଇଛନ୍ ମୋରଟା ଗ୍ରାଜୁଏସନ୍ ଫାଇନାଲ୍ ଇୟର୍ ଏଟା। ଆଉ ଏବେ ଯେନ୍ ତମେ ଆର୍ଟ ମାନେ ଅଛେ, ଆର୍ଟ ମାନେ ନେଇକି ତମେ ଆଗକେ ଆଉ କେତେ ଦୂରକେ ଯିବାର୍ ଲାଗି ଚାହୁଁଛ? ଆର୍ଟ ମାନେ ମୋରଟା ବେଶୀ ତ ଭାଇରାଲ୍ ହେଲାନ, ବହୁତ ଫଟୋ ମାନେ ଭାଇରାଲ୍ ହେଇ ସାରଲାନ। ଆଉ ହେଲେ ବି ମତେ କେନ୍ ଗଭର୍ନମେଣ୍ଟ ଆଡ଼ୁ ସହାୟତା ମିଲତା ବୋଲେ କେନ୍ ଆର୍ଟ ଟିଚର୍ ହିସାବେ ବୋଲେ ମତେ ଭଲ୍ ଲାଗତା, କାହିଁକି ଆମର୍ ଘରର୍ ପରିସ୍ଥିତି ଦେଖିକରି ଟିକେ ଭଲ୍ ନି ଲାଗେ, ତ ଟିକେ ଘର୍ ଟିକେ ମଡିଫାଏ କରତି, ଭଲ୍ କରତି ନିଜର୍ ଆଡ଼ୁ। ଏବେ ତୁମର ଇ କଳାକେ ନେଇକରି ପୁରା ଟିଟଲାଗଡ଼ ନାଇଁ, ପୁରା ଓଡ଼ିଶାରେ ତୁମର ଚର୍ଚ୍ଚା ଚାଲିଛେ। ଇଟା ନେଇ ବାପା ମା କେତେ ଖୁସି ଅଛନ୍? ମୋର୍ ବାପା ମା ତ ବହୁତ ଖୁସି, ଯେନ୍ଟା କହି ନି ପାରେ ମୁଇଁ, ଅନଲିମିଟେଡ୍ ଯେନ୍ଟା କହେସନ୍, ବହୁତ ଖୁସି ଅଛନ୍ ମୋର୍ ବାପା ମା ଇ ଜିନିଷ୍ ଦେଖିକରି। ତ ତୁମର ଯେନ୍ ଅଛେ ତୁମର ଲାଇଫ୍‌ରେ ଏନ୍ତା କେନ୍ ସିଚୁଏସନ୍‌ଟା ଅଛେ, ଏନ୍ତା କେନ୍ ଟାଇମ୍‌ଟା ଅଛେ ଯେନ୍ଟା ତୁମକେ ବହୁତ ଦୁଃଖ ଦେଇଛେ? ଯେତେବେଲେ ମୁଇଁ ଷ୍ଟାର୍ଟ କରୁଥିଲି ନା, 2017ରେ, ତ ସେତ୍କି ଟାଇମ୍‌ରେ ଫଟୋ କାଟୁଥିଲି, ପୋଷ୍ଟ କରୁଥିଲି, FB ହେଲା, ଇନଷ୍ଟା ହେଲା, ତ ଆକାଉଣ୍ଟ ମାନେ ଥିଲା, ତ ହେନ ପୋଷ୍ଟ କରୁଥିଲି। ତ ସେତ୍କି ବେଲେ କାଣା କରନ୍ କି କେତେଟା ନାଁ ତ ମେନସନ୍ ନାଇଁ କରେ, ବଟ୍ କେତେଟା ଲୋକ୍ ଏନ୍ତି ଥିଲେ, ମୋର୍ ନିଜର୍ ଲୋକ୍ ମାନେ, ଯେନ୍ କି କହନ୍ କି ନେଟ୍‌ରୁ ଫଟୋ ମାନେ ଆନୁଛେ ଡାଉନଲୋଡ୍ କରି କରି, ଆଉ ନିଜେ ନାଇଁ କାଟି ଜାନବା, ହେନ୍ତି ପୋଷ୍ଟ କରି ନଉଛେ ଲୋକଟା ଆନି କରି। ତ ସେତ୍କି ବେଲେ ବହୁତ ଖରାପ ଲାଗେ, ପୁରା ମନ୍ ଭିତରୁ ଏନ୍ତି ଲାଗେ ଯେ ଛାଡ଼ିଦେବାକେ ଲାଗଲା। ଥରେ ଥରେ ଗୋଟେ ଟାଇମ୍ ଥିଲା, ସେଟା ଛାଡ଼ିଦେବାକେ ଲାଗଲା। ତ ଆଉ କେତେଟା ଅଛନ୍ ଦାଦା ମାନେ ଯେନ୍ କି ମୋଟିଭେଟ୍ କଲେ ମତେ, ଭାଇ ନାଇଁ ଛାଡ଼, ତମର ଏତ୍କି କଲା ଅଛି, ତମେ କରି ଚାଲ କାମ୍। ତ ସେନ୍ତି କହିଲେ ମତେ, ତ ମୁଇଁ ଧୀରେ ଧୀରେ ଇଟା ଷ୍ଟାର୍ଟ କଲି, ଆଉ ଏବର ତକ୍ ଚାଲିଛେ ଇଟା ମୋର୍ ଆର୍ଟଟା। ତ ତୁମେ ଆଗାମୀ ଯୁବପିଢ଼ିକେ କାଣା ବାର୍ତ୍ତା ଦେବାର୍ ଲାଗି ଚାହୁଁଛ? ଇ ଆଗାମୀ ଯୁବପିଢ଼ିକେ ମୁଇଁ ଗୁଟେ କଥା କହେବାର୍ ଲାଗି ଚାହୁଁଛେ ଯେ ଇ ଦୁନିଆଟା ଯେନ୍ଟା ଅଛେ, ସେଟା ଶୁନବାର୍ ଲାଗି ନାଇଁ ଚାହେଁ, ଦେଖବାର୍ ଲାଗି ଚାହେଁସି। ତ ସବୁବେଲେ ନିଜର୍ ଟ୍ୟାଲେଣ୍ଟକେ ଦେଖାଅ, କେବେ ଟ୍ୟାଲେଣ୍ଟକେ ତଲକେ ଚାପି କରି ନାଇଁ ରଖବ। କି ବହୁତ ଲୋକ୍ ହସି ଦେସନ୍ ଟ୍ୟାଲେଣ୍ଟ ଦେଖିକରି, ବହୁତ ଲୋକର୍ ଭିତରେ ବହୁତ ଟ୍ୟାଲେଣ୍ଟଟେ ବି ଥିସି, ହେଲେ ସେମାନେ ଆଗକେ ନି ପାରନ୍। ତ ବିନ୍ଦାସ ରହ, ମସ୍ତ ରହ, ଆଉ ତମର୍ ଟ୍ୟାଲେଣ୍ଟକେ ଦେଖାଅ ଦୁନିଆର ଆଗେ। ତ ଯେନ୍ମାନେ ତୁମକେ ବିରୋଧ କରିଥିଲେ ପହଲା, ତ ସେମାନେ ଏବେ ଦେଖି ତୁମର ଆର୍ଟକେ ଦେଖି, ଏବେ ସେମାନେ କାଣା କହେସନ୍? ସେମାନେ ଖୁସି ହେସନ୍ କି କେନ୍ତା? ହଁ, ସେମାନେ ଏବେ ଖୁସି ଅଛନ୍, ବହୁତ ଖୁସି ଅଛନ୍। ସେମାନେ ବି ମତେ ଷ୍ଟାଟସ୍ ଫାଟସ୍ ବି ଲଗେଇ ଦେସନ୍, ମୋର୍ ଆର୍ଟ ମାନେ ଯେନ୍ଟା ମାନେ ବି ଆଇସି, ଆଉ ଲିଙ୍କ୍ ଫିଙ୍କ୍ ବି ଯେନ୍ଟା ସେୟାର କରସନ୍, ବହୁତ ଭଲ୍ ଲାଗ୍ସି। ସେମାନେ ଏବେ ବହୁତ ଖୁସି ଅଛନ୍, ଯେନ୍ମାନେ ମତେ ମୋର୍ ପଛଆଡ଼େ ସେମାନେ ବିରୋଧ କରୁଥିଲେ, ଏବେ ସେମାନେ ତୁମକେ ଆପ୍ରିସିଏଟ୍ କରୁଛନ୍। ଆପ୍ରିସିଏଟ୍ କରୁଛନ୍। ବହୁତ ଖୁସି ଲାଗ୍ସି। ବହୁତ ଖୁସି ଲାଗ୍ସି କି କହେ ଯାଉଛେ ବୋଲିକରି ବହୁତ ଖୁସି ହେସନ୍। ବହୁତ ବହୁତ ଧନ୍ୟବାଦ ଆମର କୌଶଲ ପ୍ରଭାର ଚମକ ଚେୟାରରେ ଆସିଥିବାରୁ। Thank you, thank you ଦାଦା। ଆଉ thank you କହେମି ଆମର କୌଶଲ ପ୍ରଭାକେ, ଯେନ୍ କି ଗୁଟେ ମତେ ଚାନ୍ସ ଦେଲେ ତାଙ୍କର୍ ଭିଡ଼ିଓ ମାଧ୍ୟମରେ ଆସବାର୍ ଲାଗି। ଆଉ ଗୌରବ ଦାଦା, ତମକେ ବି ବହୁତ ବହୁତ ଧନ୍ୟବାଦ।